ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଜ୍ ଶ୍ରାବଣ ମାସର୍ ସୋମବାରେ, ଚାଲୁନ୍ ମନ୍ଦିର୍ ବୁଲି ଯିମା। ଆମେ ଇଟା ବାହାରିକିରି ଯାଉଛୁଁ, ଆସୁନ୍ ଆମର୍ ସାଙ୍ଗେ ସାଙ୍ଗେ ଯେ ମନ୍ଦିର୍ ଦେଖାମି। ଇଟା ଆମେ ତଲକେ ପଲେଇ ଆଇଲୁଁ, ପୂଜା ସାମାନ ସମନି ଭରଲୁଁ, ଆଉ ତାର୍ ପରେ ପଲେଇ ଆସଲୁଁ ବାଟ୍କେ। ଛୁଆମା ଘର୍ ସାଙ୍ଗେ ଯାଉଛୁଁ। ଇଟା ଛୁଆମା କାକା, ଇଟା ଆମେ ତିନି ମି ପିଲା, ଇଟା ଆମର୍ ବାବୁ ଛୁଆ। ଇଆଡ଼େ ହାଇ ଟିକେ କର୍ ରେ ବେଲେ ନି ବୋଲଛେ, ଫେର୍ ମୁହଁକେ ମୁଡ଼ି ଦଉଛେ। କର୍ ତ ରେ ବାବୁ ବେଲେ କଟିଂ ଦେଖୁନି ତାର୍, କ୍ୟାମେରା ଦେଖଲେ କେତେ କଟିଂ ଯେ ନି କହନ ଆମର୍ ବାବୁ। ମୋର୍ ଭିଡିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମନେ ସିଓର ଜନାବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ କରବେ, ଭଲ୍ ଲାଗୁଛେ ବୋଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ, ଲାଇକ୍ଟେ ସିଓର କରବେ। ଇଟା ସରଣ୍ଡା ମନ୍ଦିର୍ ଏ, କେତେ ଭିଡ଼ ଅଛନ୍ ଦେଖୁନ୍। ଏତ୍କି ଦୂର ଲାଇନ୍ ଲମ୍ଲୁ 10 ବଜେନୁ ଯେ 1 ବଜେ ତକ୍। ତାରପରେ 1 ବାଜିଲା କି ଟିକେ ପାଖ୍କେ ଗଲୁ, କେଟା ପାଖେ ପାଖେ ପୂଜା ମାନେ କଲୁ ସବୁଆଡ଼େ। ଏନ ତ ବହୁତ୍ ମନ୍ଦିର୍ ଅଛେ, ଏଟା ଅଷ୍ଟଶମ୍ଭୁର ଗୁଟେ। ଏନ ବୁଲି ବୁଲା କରି ସବୁଆଡ଼େ ପୂଜା ପାଠ କରି ସାରଲୁ। ତାରପରେ ମନ୍ଦିର୍ ଭିତରକେ ବି ଗଲୁ। ମନ୍ଦିର୍ ଭିତରୁ ବାହାରଲା ବେଲେ 2 ବାଜିଥିଲାନ, ବେଲେ ଭୋକ୍ ଲାଗିଥିଲାନ। ଆସ୍ଲୁ ଗୁଟେ ଢାବାନ, ଖେଲୁ। ଆମେ କାଣା କାଣା ଖେଲୁ ଯେ ଦେଖୁନ୍। ସୋମବାରେ ଆଉ କାଣା ଖାଏବ? ଚନା ମସଲା, ଦାଏଲ୍ ଆଉ ଭାତ୍ ଖେଲୁ। ମୋର୍ ଭିଡିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମନେ ସିଓର ଜନାବେ। ଜୟ ଜଗନ୍ନାଥ।